ପ୍ରିୟ ଦର୍ଶକ ବନ୍ଧୁ, ଏମ୍ ବଙ୍ଗାଳୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍ କରନ୍ତୁ ଆରୁ ବେଲ୍ ବଟନ୍କୁ ନି ଭୁଲବେ। ଆରୁ ଯେହେତୁ ମୁଇଁ ପ୍ରୋଗ୍ରାମ୍ ତ ନାଇଁ ଯିବାର୍, ଇଟା ଘରେ ଅଛେଁ, ଘରର୍ ଅସୁବିଧାରେ ଅଛେଁ, ସେଥିର୍ଲାଗି ପ୍ରୋଗ୍ରାମ୍ ନାଇଁ ଯିବାର୍। ଭାଇମାନେ ବି କ୍ଷମା କରବେ, ନାଇଁ ଯିବାର୍। ଆର୍ ଆପଣଙ୍କର୍ ଲାଗି ଆଜି ନୂଆ ଗୀତଟେ ଗାଇବାର୍ ଲାଗି ଦର୍ଶକ ବନ୍ଧୁ ପାସ୍ ମନକୁ ଆସିଛେଁ, ଭୁଲ୍ ଭଟକା ଥିଲେ ମାଫ୍ କରବେ। ଆଗୋ ଇ ବେଲ୍ ବୁଡ଼ା କେନଲ୍ ଚୁଆଁକେ ଆନି ଯାଇଥିଲା ପାଏନ୍, ଦୂତୀ ଗୋ ଆନି ଯାଇଥିଲା ପାଏନ୍, ରାନୀ ଗୋ ଆନି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋହ ଧାଙ୍ଗିରି ଗୋ କାର୍ ଘର ଭୁଆସେନ୍। ହେ ପୁଟକି ବାଙ୍ଗରି ଲୋହ ଧାଙ୍ଗିରି ଗୋ କାର୍ ଘର ଭୁଆସେନ୍। ଆଗୋ ଇ ବେଲ୍ ବୁଡ଼ା କେନଲ୍ ଚୁଆଁକେ ଆନି ଯାଇଥିଲା ପାଏନ୍, ଦୂତୀ ଗୋ ଆନି ଯାଇଥିଲେ ପାଏନ୍, ରାନୀ ଗୋ ଆନି ଯାଇଥିଲେ ପାଏନ୍। ହେ ପୁଟକି ବାଙ୍ଗରି ଲୋହ ଧାଙ୍ଗିରି ଗୋ କାର୍ ଘର ଭୁଆସେନ୍। ହେ ପୁଟକି ବାଙ୍ଗରି ଲୋହ ଧାଙ୍ଗିରି ଗୋ କାର୍ ଘର ଭୁଆସେନ୍। ଆଗୋ ମାଏନ୍ ଖୁଜି କରି ଗନି ଗୋ ଦୂତୀ ମୁହେଁ ଝିଟି ଦେଲେ ପାଏନ୍, ରାନୀ ରେ ମୁହେଁ ଝିଟି ଦେଲେ ପାଏନ୍। ହେ ପୁଟକି ବାଙ୍ଗରି ଲୋହ ଧାଙ୍ଗିରି ଗୋ କାର୍ ଘର ଭୁଆସେନ୍। ହେ ପୁଟକି ବାଙ୍ଗରି ଲୋହ ଧାଙ୍ଗିରି ଗୋ କାର୍ ଘର ଭୁଆସେନ୍। ଦୂତୀ ଗୋ, ଆର୍ କାଣା ହେଇଛେ ଜାନିଛ? ଆଗୋ ତାର୍ ଜାଲି ଖୁଚାକେ ଟାଟିଲ୍ ସାରେ କେନ୍ତା ସୁନ୍ଦର୍ ଦିଶୁଛେ। ନୁନି ରେ ଚୁପକୁ ଚୁପା ହେଇଛେ। ଆଗୋ ତାର୍ ମୁହଁର୍ ସତେ ଟିକିଲି ଟିକା ଗୋ ମୁହଁକେ ସାଜି ଯାଇଛେ। ତାର୍ ମୁହଁର୍ ସତେ ଟିକିଲି ଟିକା ଗୋ ମୁହଁକେ ସାଜି ଯାଇଛେ। ଆଗୋ ଯେତେବେଲୁ ମୁଇଁ ଦେଖିଦେନି ନାଇଁ ଲାଗୁଛେ ୱେନ୍। ସଖୀ ରେ ମତେ ନାଇଁ କଲେ ସତେ ମାଏନ୍। ହେ ପୁଟକି ବାଙ୍ଗରି ଲୋହ ଧାଙ୍ଗିରି ଗୋ କାର୍ ଘର ଭୁଆସେନ୍। ଦୂତୀ ଗୋ କାର୍ ଘର ଭୁଆସେନ୍। ଦୂତୀ ଗୋ, ଆର୍ କେତେ ପଢ଼ା ଲେଖା ଜାନିଛ କେଁ? ଅତି ବେଶୀ 6-7 ପଢ଼ିଥିବେ ଗୋ। ଆଗୋ ତାର୍ ଠାନି ମାନି ସତେ ଜନା ପଡୁଛେ, ଗେଲେ ରେ 6-7 ପଢ଼ିଥିବା, ଗେଲେ ଗା 6-7 ପଢ଼ିଥିବା। ମୋର୍ ସାଙ୍ଗେ ଭେଟ୍ ହେଲେ ଯାହା ହେବାର୍ ଥିଲେ ହେବା, ମୋର୍ ସାଙ୍ଗେ ଗା ଭେଟ୍ ପଡ଼ଲେ ଯାହା ହେଲେ ହେବା। ଆର୍ ଶ୍ରୀଧର ବାବୁ ବଲେ ସତେ ନାଇଁ ଲାଗୁଛେ ୱେନ୍। ଶ୍ରୀଧର ବାବୁ ବଲେ ସତେ ନାଇଁ ଲାଗୁଛେ ୱେନ୍, ଦୂତୀ ଗୋ ନାଇଁ ଲାଗୁଛେ ୱେନ୍। ହେ ବେଲ୍ ବୁଡ଼ା କେନଲ୍ ଚୁଆଁକେ ଆନି ଯାଇଥିଲେ ପାଏନ୍। ହେ ବେଲ୍ ବୁଡ଼ା କେନଲ୍ ଚୁଆଁକେ ଆନି ଯାଇଥିଲେ ପାଏନ୍ ଗୋ ଦୂତୀ, ଆନି ଯାଇଥିଲେ ପାଏନ୍। ହଁ, ପ୍ରିୟ ଦର୍ଶକ ବନ୍ଧୁ, ଯାହା ଭୁଲ୍ ଭଟକା ଥିବେ କ୍ଷମା କରବେ। ଏମ୍ ବଙ୍ଗାଳୀ ଭାଇ ତ ଯାଇ ନି ପାରବାର୍, ସେଥିର୍ଲାଗି ମାଫ୍ କରବେ। ନମସ୍କାର।